ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଆପଣମାନେ ସବେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ଆଜି ଦେଖି ପାରୁଥିବେ, ଏଇଟା ଝିତ୍ରି ମୁଢ଼ି ହେଇକରି ଏଇଟା ବସିଛେଁ ମୁଇଁ, ଆଉ ତିଆର କରୁଛେ ଆମର୍ ସ୍ନେହା, ଆଉ ମେକଅପ୍ କରୁଛେ ଆହାଦେକା ମତେ ଏଇଟା। ଆମେ ଯାଉଛୁଁ ଆହାଦେକା ଆମର୍ ଗୀତର୍ ଲାଗି ସୁଟିଂ କରି। ତ ସେଥିର୍ ଲାଗି ମାନେ ଆମେ ଯେନ୍ ଆଲବମ୍ ଭିଡିଓଟା ବନଉଛୁ, ସେଥିର୍ ଲାଗି ସେଟା ସୁଟିଂ କରି, ସେଥିର୍ ଲାଗି ଏଇଟା ତିଆର ହଉଛେ। ଆଉ ଏଇଟା ସବେ ତିଆର ହଉଛୁ ମାଇ ପିଲା ଯାଇକି। ଚଲା, ଜଲ୍ଦି ଜଲ୍ଦି ଲଗା। ହେଲା, ଆଉ वॉलेट यूज करेंगी मैं। ये वाला ना तो ये वाला। कौन सा? ये। Okay. I'm done. Eyes close. ସେ ସଜବାଜ କରିଦେଲାନ ଆମର୍ ନିନି। ଆଉ ଯେନ୍ଟା କି ସବୁ ମେକଅପ୍ ସାମାନ ମାନେ ମୁଇଁ ଲଗାଏ ନାଇଁ, ହେନ୍ତେ ଦେବି। ତ ଇନା ମାନବା ଲଗେଇଦେମି କହୁଛେ। ମୋର୍ ଚାଲୁ ମୁଇଁ ଖାଲି କ୍ରିମ୍ ଟିକେ, କଲର୍ ଟିକେ ଲଗାଲେ ବସ୍ ହେଲା। ଆଉ ଏଇ ଏକାଟା ତାମଝାମ ଏତ୍କି ନା ଲଗାଏ ମୁଇଁ ସବୁ। लिपस्टिक ଆଣୁଛେ। ହେଇଗଲା ଲିପଷ୍ଟିକ୍? पहली। नहीं, नहीं, मैं तो लगा दूंगी वो वाला। बैठो। पाउडर लगा। मैं पाउडर लगाते रहो, ठीक है? पाउडर लगा। और निनी का वीडियो बनाएंगे। अब निनी तैयार है वहाँ। अब ब्यूटी पार्लर, अब आज ही मैं, हाँ। जल्दी आई। ତ ଇଟା ଆମେ ବାହାରି ଗଲୁନ ତିଆର ହେଇକିରି। ଚାଲୁନ୍ ଯିମା, କେନ୍ କେନ୍ ଆଡ଼େ ଯାଉଛୁଁ, ଆପଣମାନଙ୍କୁ ଦେଖାମୁ। ତାପରେ ଦେଖୁନ୍, ଇଟା ଯାଉଛୁଁ ଆମେ, ଇଟା ହଉଛେ ମେଡିକାଲ କଲେଜ। ଆପଣମାନଙ୍କୁ ଦେଖାଇଥିଲି ବି, ଉର୍ମିଲା ଯେତେବେଲେ ଇନ ଭର୍ତ୍ତି ଥିଲେ। ଆଉ ଇ ରାସ୍ତାଟା ଯାଏସି ସିଧା ଡାଇରେକ୍ଟ ଯାଏସି କନକତୁରା। ତ ସିଆଡ଼କେ ଯାଉଛୁଁ ଆମେ। ମେଡିକାଲ କଲେଜ ଯେନ୍ତା ପାର୍ କର୍ମୁ କି ଏନ୍ତା ନୂଆପାଲି ଗାଁ ଆସ୍ବା। ତ ନୂଆପାଲି ଆଗ୍କେ ଟିକେ, ଯେନ କି ଖେତ୍ ଡୁଲି ବହୁତ ହି ସୁନ୍ଦର ଅଛେ, ସେ ପାସ୍କେ ଯାଉଛୁଁ ଆମେ। ଏଥର ଇଟା ଖରା ଖରା କରି ବସଲାନ ବେଲେ ସବୁ ଇ ପୌଧା ମାନେ ପୁରା ଶୁଖି ଶୁଖି ବସଲାନ, ଦେଖି ପାରୁଥିବେ। ତ ସାଙ୍ଗମାନେ, ଦେଖିପାରୁଥିବେ, ଆମେ ଇଟା ଗୁଟେ ଗାଁ ପାସ୍କେ ଆସିଛୁଁ, ଯେନ୍ ଜାଗାନ କି ପଲସା ଫୁଲ୍ ପୁରା କେତନି କେତେ ଲାଲ୍ ଲାଲ୍ ହେଇକରି ସବୁଆଡ଼େ ପୁରା ମସ୍ତ ଦିଶୁଛେ ଖେତ୍ ଡୁଲିଟା। ତ ସେଥିର୍ ଲାଗି ଆମକୁ ବହୁତ ବଢ଼ିଆ ଲାଗଲା ଇ ଜାଗାଟା। ତ ଇନ ଆମେ ସୁଟିଂ କରୁଛୁଁ। ଆଉ ଦେଖିପାରୁଥିବେ, ଇଆଡ଼େ ସେ ଗାଁଟା ଯିବା ରୋଡ ଅଛେ, ଆଉ ସିଆଡ଼େ ଖେତ୍ ଡୁଲି ମାନେ ଅଛେ। ବାକି ଇ ଜାଗାଟା ମସ୍ତ ଲାଗୁଛେ ଦେଖ। ये वाला लाल। क्या है? ପଲସା ଫୁଲ୍, ପଲସା ଫୁଲ୍ ନାଇଁ? ତ ଏଟା ଆଉ ଗୁଟେ ଜାଗାକେ ଯାଉଛୁ, ଯେନ ଟିକେ ଆଉ ଟିକେ ଦୁସରା ସିନ୍ଟା ଆସିପାରବା। ତ ବନେଇକରି ବହୁତ ଜଲ୍ଦି ଫେର୍ ଆପଣମାନଙ୍କର ପାସ୍କେ ଆମେ ନେଇକରି ଆସ୍ମୁ। ଏଇ ବ୍ଲଗ୍ ଭିଡିଓଟା ଆଲବମ୍ ପରେ ହିଁ ଆସ୍ବା। ତ ସାଙ୍ଗମାନେ, ଘରକେ ପହଞ୍ଚି ଆସିନୁ, ରନ୍ଧା ବଢ଼ା କରିକରି ଖାଇ ବି ପକାଲୁନୁ। ଆଉ ଆଜି ଆପଣମାନଙ୍କୁ ମୁଇଁ ଗୋଟେ ଫଲ୍ଟେ ଦେଖଉଛେଁ, କେଁ ଫଲ୍ଟେ ତାର୍ ନାଁଟା କହେବେ। ଦେଖୁନ୍, ଫଲ୍ର ନାଁଟା କହେବେ। ଆଉ ଇଟା ଗୁଟେ ଦେଖୁନ୍, ଇଟା ଗୁଟେ ନା ପୁରା ପାଚିଗଲାନ, ପୁରା ଲଦବଦେଇ ଗଲାନ ଇଟା। ଆଉ ଇ ବଢ଼ଲର ଯେନ୍ତା ପ୍ରକାରେ ଖୁଲ୍ଟି ଖୁଲ୍ଟି ବାଗି ଉଚିରସି କିନି, ହେନ୍ତା ଟାଇପ୍ର ପୁରା ଚିହ୍ନା ଅଛି। ଦେଖୁନ୍, ପାସୁଲ ଆପଣମାନଙ୍କୁ ଦେଖେଇ ଦଉଛେଁ, ସେମ୍ ହେନ୍ତେ। ତ ଆମର୍ ଇ ଫାଲେ ଇ ଫଲ୍ର ନାଁକେ ରାମ ଫଲ୍ କହେସନ୍। ଆମର୍ ଫାଲେ କାଏଁ ଫଲ୍ କହେସନ୍ ଯେ, ନାଁଟା ଆପଣମାନେ କହେବେ। ଆଉ ସୀତାଫଲ୍ ଯେନ୍ଟା ବଢ଼ଲକେ କହେସନ୍, ଆଉ ଇଟାକେ ରାମ ଫଲ୍ କହେସନ୍। ତ ହମର୍ ଫାଲେ କିଛି ଯଦି ଅଲଗା ନାଁ ଆଉ କହୁଥିବେ କି ବହୁତ ଜଣ କିନି ଇ ଫଲ୍କେ ସୀତାଫଲ୍ କହେସନ୍। ଇ ଯେନ୍ ରାମ ଫଲ୍ଟା ଆପଣମାନଙ୍କୁ ଦେଖଉଛେଁ, ଇ ଫଲ୍କେ ସୀତାଫଲ୍ ବୋଲିକିରି ବହୁତ ଜଣ କହେସନ୍। ଆଉ ଇଟା ବି ବହୁତ ବଢ଼ିଆ ଲାଗ୍ସି, ବଢ଼ଲ୍ ଯେନ୍ତା ଲାଗ୍ସି କିନି, ଇ ଫଲ୍ଟା ବି ହେନ୍ତା ଲାଗ୍ସି। ତ ପୁରା ଇଟା କେତେ ବଢ଼ିଆ ହିସାବେ ପାଚି ଯାଇଛେ। ଛୁଆମାନେ ତଲେ ଗୁଗଉଛନ୍। ତ କେତେ ବଢ଼ିଆ ସେ ପାଚି ଯାଇଛେ। ତ ଆଉ ତିନିଟା ଯେନ୍ ନିକେ ସେଟା ଭଲସେ ନିହେ ପାଚେ। ତ ହେ ପାଚଲାଟାକେ ଖାଇଦେମୁ ଆଘ, ଯେନ୍ ନିହେ ପାଚେ ସେଟାକେ ପଚାମୁ, ପାଚଲେ ଖାଏମୁ। ଆହା ଦେଖା ତ ଏଥର ବଢ଼ଲ୍ ବି ଆସ୍ବା, ଯେନ୍ଟା କି ବଢ଼ଲ୍ କଞ୍ଚାଟା ତୁଲି ଆନି ଆନିକିରି ପୁଆଲ୍ ଥି ଛିଟନିଟାକେ ରଖିକିରି ପଚାସନ୍। ବହୁତ ବଢ଼ିଆ ଲାଗ୍ସି, ବଢ଼ଲ୍ଟା ବି ମସ୍ତ ଲାଗ୍ସି। ବହୁତ ଦିନ ହେଲା ବଢ଼ଲ୍ ନି ଖାଏ। ପୂଜା ପାଠ ହେଲେ ଯେନ୍ ଫଲ୍ ମାନେ ନେଇକରି ଆଏସନ୍ କିନି, ସେତ୍କି ବେଲେ କେନୁ କେନ୍ତା ଟିକେ ଅଛି ଫାଲେ ମିଲିଗଲେ ଖେଇନେସୁଁ। ବାକି ଆମେ ଗାଁ ଥି ଥିଲା ବେଲେ ବହୁତ ଟି ବଢ଼ଲ୍ ଖାଉଥିଲୁ। ଗାଁ ମାନକେ ତ ସବୁଆଡ଼େ ବଢ଼ଲ୍ ପେଡ଼୍ ମାନେ, ତ ଆନି ଆନି ପଚଉଥିଲୁ, ଖାଉଥିଲୁ। ଆମ୍ ଯେନ୍ତା, ଆମ୍ ଭି। ଆଉ ଏଥର ତ ବହୁତ ଟି ଆମ୍ ଫଲବା, ସବୁ ପେଡ଼୍ ମାନକେ ପୁରା ସରସର ନୁ ବଉଲ୍ ଆସିଛେ। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଆପଣମାନେ ସବେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ଆଉ ଆଜି ନା ଏଇଟା ସକାଲୁ ସକାଲୁ କରିଛେ ବାଦଲ ପାଗ୍, ଆଉ ପାଏନ୍ ବି ବର୍ଷା ଚାଲିଛେ ଝିପିର ଝାପର। ଲାଗୁଛେ ଏଇଟା ଖରା ମାସ ନୁହେଁ ସେ, ବର୍ଷା ମାସ। ହେଲେ ଆପଣମାନଙ୍କୁ ଦେଖାଉଛେଁ ମୌସମଟା ଟିକେ। ଦେଖିପାରୁଥିବେ, ଟିକେ ଟିକେ ଏଇଟା ପାଏନ୍ ବର୍ଷୁଛେ। ବର୍ଷା ମାସେ ଏତେ ପାଏନ୍ ନାଇଁ ବର୍ଷିଥାଏ, ଏଇଟା 3-4 ଦିନ ହେଲାନ ଯେତ୍କି ବର୍ଷୁଛେ ଯେ। ତ ଏଇଟା 4 ଦିନ ଲଗଭଗ ହେଲାନ ବାଦଲ ବାଦଲ କରୁଥିଲା, ପାଏନ୍ ତ ନା ବର୍ଷୁଛେ, ଟିକେ ଟିକେ ନା ବର୍ଷୁଥିଲା। ଆଜି ତ ଏଇଟା ଟିକେ ବେଶୀ ବର୍ଷୁଛେ ସକାଲୁ ଲେ। ଆଜି ବି ବର୍ଷା ପାଗେ ଆମର୍ କାଏଁ ନାସ୍ତା ବନୁଛେ, ଚାଲୁନ୍ ଆପଣମାନଙ୍କୁ ଦେଖାଉଛୁଁ। ଆଉ ବନଉଛନ୍ ଇମାନେ ଏଇଟା ବ୍ରେଡ୍ ପକୋଡ଼ା, ଚଟନି ବି ବନେଇଛନ୍। ଲାଇନ୍ ନା ଥାଇ ତ କୁଟି କୁଟି କରି ଚଟନି ବନା ହେଇଛେ। ସିଲ୍ ନିକେ ଗଲେ ତ ପାଏନ୍ ବର୍ଷା ହଉଛେ, ସେଥିର୍ଲାଗି କୁଟି କରି ବନା ହେଇଛେ। ଦେଖାଉଛେଁ ଆପଣମାନଙ୍କୁ ଚଟନି। ରହ। ଦେଖୁନ୍ ତୁମର ଚଟନି କେନ୍ତା ବନେଇଛ। ଦେଖି ପାରୁଥିବେ, କୁଟନି ଥି ବନା ହେଇଛେ ଏଇଟା। ପାତଲ ଘଣ୍ଟା, ରହ, ଲାଇଟ୍ ଟିକେ ଜଲେଇ ଦେ। ପାତଲ ଘଣ୍ଟା। ପାତଲ ଘଣ୍ଟା, ଲେସୁନ୍, ମିର୍ଚା, ଧନିଆ ପତର ସବୁ ଇଟା ଦେଇଛନ୍ କୁଟି। ତ କେନ୍ତା ବଢ଼ିଆ ଲାଗୁଛେ କି ନି? ମସ୍ତ ଲାଗୁଛେ। ଗରମ ହେ। ଖାଇଲ ନା? ତାରପରେ ଏଇଟା ଦେଖି ପାରୁଥିବେ, ବ୍ରେଡ୍ ପକୋଡ଼ା ଯେନ୍ଟା ଛାନିଛୁଁ, ଆହା ଦେଖ। ଆଉ ଏଟା ଯେନ୍ ଟିକେ ବାଞ୍ଚିଛେ ବେସନଟା, ଆହା ଦେଖ, ଏଟାକେ ଛାନିଦେମୁ ଭଜିଆ। ଆଉ ପୁଡ଼ି ବି ବନା ହେଇଛେ, ଦେଖୁନ୍ ଏଟା ପୁଡ଼ି ମୁଇଁ ଏଟା ପହେଲାନୁ ବନେଇଥିଲି। ତ ଏଟା ବାଦଲ ପାଗକେ ଦେଖିକରି ତାକୁ ମନ କଲା ଏଟା ଭଜିଆ ଖାଇବାର୍ ଲାଗି, ମାନେ କି ବ୍ରେଡ୍ ପକୋଡ଼ା। ତ ସେ ଲାଗି ଏଟା ବନେଇଛେ, ତାକର ବହୁତ ପସନ୍ଦ ବ୍ରେଡ୍ ପକୋଡ଼ା ଖାଇବାର୍ କେ। ତ ଏଟା ଖାଉଛନ୍, ଛୁଆମାନେ ବି ଖାଇବେ ଆହା ଦେଖାଟା। ସେମାନେ ପୁଡ଼ି ଖାଇ ସାରିଲେନ, ଆହା ଦେଖା ବରା ଖାଇବେ। ଖାଇବୁ କି ନି? ବ୍ରେଡ୍ ପକୋଡ଼ା ଖାଇବୁ କି ନି? ଚଲ୍ ନେଇକରି ଖା ଜଲଦି ସେ। ଆଶା କରୁଛେଁ ସାଙ୍ଗମାନେ, ଆଜିର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। କେନ୍ତା ଲାଗଲା ଯେ ଆପଣମାନେ କହେବେ। ମୂଳରୁ ଶେଷ ତକ୍ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଫିର୍ ଗୁଟେ ନୂଆ ଭିଡିଓରେ ଭେଟ୍ ହେମା ସାଙ୍ଗମାନେ, ସେତେବେଲେ ତକ୍ ରହିଲି। ଜୁହାର, ଜୟ ମା ସମଲେଇ, ଜୟ କୋଶଲ।